ଗୁଡ୍ ଆଫ୍ଟରନୁନ୍, ଗୁଡ୍ ମର୍ଣ୍ଣିଂ, ଜୁହାର ସବକେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆଜି ଫେର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓକେ ସମସ୍ତଙ୍କେ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡିଓ ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ଜରୁର ସେ କରବେ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେଇଥିବେ ଆମର ନୂଆ ନୂଆ ଭ୍ଲଗ୍ ଭିଡିଓ ଦେଖବାର୍ ଲାଗି ହେଲେ। ତ ଇଟା କିନି ହଉଛେ ଆର ଦିନର ଭିଡିଓ, ତ ହେଥିର୍ ଲାଗି କିନି ମୁଇଁ କହେଲି ଗୁଡ୍ ମର୍ଣ୍ଣିଂ ବୋଲିକରି। ସକାଲ ସକାଲ କିନି ଆମେ ଚୁଆଁସାଲେ ସବୁଦିନ ଏନ୍ତା ଶାଗ୍ ତୁନ୍ ଯାହା ବି ଥିସି କିନି ଏନ୍ତା ବିଛେଇ ଦେସୁଁ ଆର୍ ସେ ଉପରେ ପାଏନ୍ ଟିକେ ଦେଇଦେସୁଁ, ଯେନୁ କି ଶାଗ୍ ତୁନ୍ କିନି ଫ୍ରେଶ୍ ରହେସି। ତ ହେଥିର୍ ଲାଗି ଇଟାକେ ସକାଲୁ ଆମେ ଉଠଲୁ ଆର୍ ଆୟୁ ଯାଇଛେ କାହିଁ ଯେ ମୁଇଁ ନାଇଁ ଜାନେ, ଲେକିନ୍ ଅଂଶିକା ଆର୍ ମୁଇଁ କରି ମିଶିକରି କିନି ଇଟା ମନକେ ବସ୍ତାତି ଭରି ଦଉଥିନୁ। ଦେବ୍ ଫୋନ୍ କରି କରି କହେଲେ ଯେ ବାଇଗନ୍କେ ଆର୍ ମିର୍ଚାକେ କରି ଭରି ଦିଅ ବୋଲିକରି, ତ ବାଇଗନ୍କେ କିନି ନାଇଁ ନିଅନ୍ ନା, ଇଟାକେ ସାୟଦ୍ ତାର୍ ଆଇ ଘରକେ ଦେଇଦେମୁ ବୋଲ ତ, ମାନେ ମୋର୍ ଶାଶୁ ମା ଘରକେ ଦେଇଦେମୁ, ଆର୍ ମିର୍ଚାକେ ପାଚିଲା ପାଚିଲାଟା ବାଛି ଦେବେ ଆର୍ କଚା କଚାଟାକେ ନେଇକରି ଯାଏସନ୍। ନାଇଁ ହେଲେ ବଜାର୍ ବି ବାଛି କରି ଘରକେ ଆନିକରି ଆଏସନ୍ ବୋଲ ତ। ତ ଇଟା ସବୁ ବାଛି କରି ଆମେ ଭରି ଦଉଛୁଁ। ଆର୍ ସବୁ ବାଇଗନ୍କେ ଦେଖ, ଟିକେ ଟିକେ ଚାମ୍ପୁଡ଼ା ଚାମ୍ପୁଡ଼ା ହେଇଛେ, ତ ହେଟା ମନକେ ସବୁ ଆମେ ଦେଇଦେମୁ ଆମର୍ ଶାଶୁ ମା ଘରକେ। ଶାଶୁ ମା ଘରକେ ବୋଲି ନାଇଁ ସେ ବୋଲ ତ, ଆମର୍ ପରା ପାଟ୍କେ ସବକର୍ ଘରକେ ଆମେ ଦୁରା ଦୁରା ଦେସୁଁ। ତ ମତେ ଭୂମିକା ବାଗ ବୋଲିକରି ଜଣେ କମେଣ୍ଟ କରିଥିଲେ ଆର୍ କହୁଥିଲେ, ତ ଯେନ୍ ଦଉ କି ନାଇଁ ଦଉ ତାର୍ ଶାଶୁ ଶଶୁରକେ ତମେ ହିଁ ଆଗେ ମନା କରୁଥିବ ବୋଲିକରି। ତ ଦେଖ, ଆମର୍ ଘରର୍ କଥା ମୁଇଁ ଖାସ୍ କରି କହୁଛେଁ, କେବେ ବି ମୁଇଁ ନାଇଁ କହିଥିମି ସାୟଦ୍। ତ ଆମର୍ କିନି ଶାଗ୍ ତୁନ୍ ହେଲା କି ଯେ ଜିନିଷ୍ଟେ ବି ଯେନ୍ ମାଙ୍ଗଲେ କିନି ଆମର୍ ପରା ପାଟ୍କେ ଯାହାକେ ବି ପଚରାବ, କେବେ ବି ମୁଇଁ ନାଇଁ ନା ବୋଲି କରିକିନି କେବେ ବି ନାଇଁ କହେଁ କି କେବେ ବି ନାଇଁ ଦେଲା ବାଗି କଥା ପଦେ କେବେ ବି ନାଇଁ କହେଁ କି ଆମର୍ ପଡ଼ାରେ ଦେହେରେନ୍ ଜେଠେନ୍ ସାଙ୍ଗେ, ମୋର୍ ସାନ୍ ଶାଶ୍ ଘରେ ଅଛନ୍, ମୋର୍ ମଝିଆ ଶାଶ୍ ଘରେ ଅଛନ୍, ମୋର୍ ଶାଶ୍ ଘରେ, ମୋର୍ ନିଜର୍ ଦେହେରେନ୍ ଜେଠେନ୍ ଦୁଇଟା ଅଛନ୍, କାହାର୍ ସାଙ୍ଗେ କେବେ ପଦେ ବି ଲାଗିଛେଁ ବୋଲି କରି ଯଦି କେନ୍ କହିଦେବା ନେକେ, ହେଦିନେ ମୋର୍ କାନ୍ କାଟିଦେମି ଆର୍ ମୋର୍ ନାଁ ଚେଞ୍ଜ କରିଦେମି। ଆର୍ ସେଦିନେ ଯାଇକରି କହେବ ଯେ ତୁଇ ତ ଲଢ଼ସୁ ଆର୍ ତୁଇ ଭିଡିଓ ତି କହୁଥିଲୁ, ତୁଇ ତ ତୋର୍ ଘରେ ଲଢ଼ସୁ, ତୋର୍ ଘରର୍ ଲୋକ୍ କହୁଥିଲେ ବୋଲିକରି ସେଦିନ କହେବ ମତେ। ତ ଶାଗ୍ ତୁନ୍ ଦେବାର୍ କଥା ଯେତେବେଲେ କହିଛନ୍ ଯେ ମୋର୍ ଶାଶ୍ ଶଶୁର୍କେ କିନି ମୁଇଁ ଘରେ ରାନ୍ଧିଥିମି ବେଲେ ବି କିନି ମୋର୍ ଶଶୁର୍ ଯଦି କହେବେ ଯେ ଝିଲି, ଭାତ୍ ଦୁରା ଦେବୁ ବୋଲିକରି, ତ ମୋର୍ ରାନ୍ଧ୍ଲା ଭିତରୁ କିନି ମୁଇଁ ଦୁରା ବାଗି ସେମାନକେ ଭାତ୍ ଦେସି, ମୁଇଁ ଭିଡିଓ ତି କହିଛେଁ। ଲେକିନ୍ ଶାଗ୍ ତୁନ୍ର କଥା କି ଯାହା ବି ଆମର୍ ଘରେ ଥାଉ, ଆମେ ତ ଦେଖ ଖେତ୍ ନାଇଁ କମାହୁଁ, ତ ଆମର୍ ଧାନ୍ ବି ନାଇଁ ହୁଏ, ତ ଆମେ ଆଁଟ୍ ନାଇଁ କମାହୁଁ, ତ ମୁଙ୍ଗ୍ ମୁସ୍ରି ବି ନାଇଁ ହୁଏ। ଯାହା ଆମର୍ ଘରେ ହେସି ସେଟା ଭାତ୍ ପଖାଲ୍ ଦୁରା ସିଝସି। ଇଟା ବାପା ଆସିକରି କହେଲେ, ଭାତ୍ ଦୁରା ରାନ୍ଧିଥିବୁ ଆର୍ ମୁଇଁ କେନିକେ ଗୁଟେ ଯଉଛେଁ, ଆସ୍ଲେ ଖାଏମି ବୋଲିକରି, ତ ମୁଇଁ ହଁ କଲି। ତ ଆମର୍ ଘରେ ମୁଙ୍ଗ୍ ମୁସ୍ରି, ଚଉଲ୍ ଦାଏଲ୍ ଏନ୍ତା ଜିନିଷ୍ ନାଇଁ ନା। ଆମର୍ ଘରେ ତି ଅଛେ ବେଲେ ଶାଗ୍ ତୁନ୍ ଦୁରା କି ଆମର୍ ଘରେ ଯାହା ସିଝୁଛେ ପୁଡୁଛେ ସେ ଜିନିଷ୍ଟେ ଅଛେ। ତ ଆମେ ଯେନ୍ ଶାଗ୍ ତୁନ୍ ବାପା ଘରକେ ଦେସୁଁ କିନି, ଯାହା ବି ଆମେ ଦେସୁଁ କିନି, ସେମାନେ ଖାଏସନ୍ ଆର୍ ତାକର୍ ମିତେ ଗୋତେ ମନକେ ବି ଦେସନ୍। ଯଦି କିନି ବିଶ୍ୱାସ୍ ନାଇଁ ହେବା ବେଲେ କିନି ମୋର୍ ଶାଶୁ ଶଶୁରର୍ ମିତ ଗୋତ୍ ଘର୍ ଯେନ୍ ପାଖର୍ ଆଖର୍ ଅଛନ୍ କିନି, ବାଘମୁଡ଼ାର୍ ହେଲା, ଚଉରାର୍ ହେଲା, ଯାଇକରି ପଚରାବ ଯେ ତମ ଘରକେ ଶାଗ୍ ତୁନ୍ ପଠେଇ ଦେସନ୍ କି ନାଇଁ ବୋଲିକରି। ଆମର୍ ଗାଁରେ କାହାକେ ଯଦି କେନ୍ ଗରିବ୍ ଦୁଖୀ ଲୋକର୍ କଥା କହୁଛେଁ, ଯଦି ପଚରାବ ଯେ ସେ ଅମକା କେନ୍ତା ଲୋକ୍ ବୋଲିକରି, ସେତେବେଲକେ କହେବେ ଯେ ନାଇଁ କି ସେ ବୁପ୍ରି କେନ୍ତା ଲୋକ୍ ବୋଲିକରି, ଜାନିଛ। ତ କେବେ ବି କିନି ମୁଇଁ ଆମର୍ ଘରେ ନାଇଁ ଥିଲା ଜିନିଷ୍ଟେ, ଆମର୍ ଘରକେ କିନି ଚୁଡ଼ି ବାଲି ଗୁଟେ ଆସୁଥିଲେ। ସେ ବେଇ ଯେତେବେଲେ ଆସ୍ବେ କିନି, ସବୁଦିନ୍ ମୋର୍ ସବକର୍ ନିକେ କହେବେ, ଜାନିଛ କିନି, ଯେନ୍ ଗୁଟେ ବି ପଚରାଲେ ନିକେ ସେମାନେ କହେବେ ମୁଇଁ କେନ୍ତା ଲୋକ୍ ଯେ। କେବେ ବି କିନି କାହାକେ ମୁଇଁ ଖାଲି ହାତେ କିନି ଆମର୍ ଘରୁ ନାଇଁ ଖେଦବାର୍ ତାଲି, ଜାନିଛ। କେନ୍ ମୁଇଁ ଜାନିଥିସି ଯେ କେନ୍ ଭିକାରୀ ଗୁଟେ ଆଇସ୍ଛେ କି କେନ୍ ମାଙ୍ଗି ଖିଆ ଗୁଟେ ଆଇସ୍ଛେ କି କେନ୍ ଠକାମି କରି ବି ଆଇସ୍ଛେ ବୋଲିକରି, ଲେକିନ୍ ତାହାକେ ମୁଇଁ ଟଙ୍କା 20ଟା, ମନ୍ଦିରର୍ ନାଁ ତି ଲୋକ୍ ଠକ୍ସନ୍, ଇ ଗାଁ ତି ସେ ଗାଁ ତି ମନ୍ଦିର୍ ବନଉଛୁଁ ବୋଲିକରି, ଲେକିନ୍ ମନ୍ଦିରର୍ ନାଁ ତି ଠକ୍ଲେ ବି କିନି ମୁଇଁ ତାହାକେ ଟଙ୍କା 20ଟା ଦେଇଦେସି। ହଁ, ଆମର୍ କିସ୍ମତ୍ର ନାଇଁ ନି କରି ଯେ ସେ ଏନ୍ତା ଠକି କରି ଖଉଛେ ବୋଲେ ଠକି କରି ଖଉ ବୋଲସି ଆରୁ, ଜାନିଛ। ତ ସେଦିନ ଜାନବେ, ଆରୁ ମୁଇଁ କାଣା କହେମି କହ। ତ ସବୁ ରାପାରୁପି କନି, ତାପରେ ଏମନ୍କେ ବଟାଲା ପରେ ଘର୍ ଦୁଆର୍ ସକଲା ବଟଲା କନି। ଆଜ୍ ମୋର୍ ପାଖେ ବିଲକୁଲ୍ ବି ଟାଇମ୍ ନାଇଁ ଥିଲା। ତ ମୁଇଁ କାଣା କରିଛେଁ, ଯେନ୍ କାଲି ଆମ୍କେ ଚାଁଛି କରି ରଖିଥିଲି, ସେଟାକେ ଆଜ୍ ମୁଇଁ କଟାକୁଟି କର୍ମି। ତ ଇଟା ମୁଇଁ ସାନ୍ ମା ଘରନୁ, ମାନେ ମୋର୍ ସାନ୍ ଶାଶ୍ ଘରନୁ ଇଟା ଆନି ପକାଲି ପନଖି। ଆମର୍ ପନଖି ତ ଲାଗେ ନାଇଁ ଜାନିଛନ୍, ହେଥିର୍ ଲାଗି ସେ ଘରନୁ ଧାର୍ ଥିଲା ପନଖି, ଇଟା ଆନିଛେଁ। ଇଟାକେ ସବୁ ଆମ୍କେ ଏବେକା ମୁଇଁ କାଟିଦେମି, ଆର୍ ଚାହା ପାଏନ୍ ତ ନାଇଁ ବନା ହେତାଲି ଇଛନ୍, କାରଣ ମୋର୍ ଦୁଇଟା ଯାଇଛନ୍ ସ୍କୁଲ, ଆର୍ ଆଜି କିନି ସ୍କୁଲରେ ବି ମିଟିଂଟେ ଅଛେ, ତ ହେଥିର୍ ଲାଗି କିନି ମୁଇଁ ବି ଯିବାର୍ ଅଛେ। ତ ହେନ୍ତା ପ୍ୟାରେଣ୍ଟସ୍ ଟିଚର୍ ମିଟିଂ ନାଇଁ କେଁ, ଆଏଜ୍ କାଲ୍ ସବୁ ସ୍କୁଲରେ ହେସି ପ୍ୟାରେଣ୍ଟସ୍ ଟିଚର୍ ମିଟିଂ। ଆମର୍ ଟାଇମ୍‌ରେ ଆର୍ କେନ ହଉଥିଲା କେଁ କହ? ଆମେ ଖାଲି ଗଭର୍ନମେଣ୍ଟ ସ୍କୁଲକେ ଯାଉଥିନୁ ଆର୍ ପଢ଼ିକରି ଆସୁଥିନୁ, ଆମେ ଭାତ୍ ଦାଏଲ୍ ବି ନାଇଁ ଖାଉଥିନୁ ସେନ ସ୍କୁଲ ଥି ବଲ ତ। ତାପରେ ଇନ ମୁଇଁ କାଟବାର୍ ମୁଇଁ ଷ୍ଟାର୍ଟ କରିଦେନି, ଆର୍ ମତେ ତ ମିଟିଂ ଯିବାର ଅଛେ, ତ ହେଥିର୍ଲାଗି ମୁଇଁ କାଣା କଲି, ଜଲ୍ଦି ଗାଧି ବୁଡ଼ି ପକେଇ କରି ଜଲ୍ଦି ଜଲ୍ଦି ସବୁ ସାରି ଦେଇ କରି ମୁଇଁ କାଟି ଦେସି। ଜଲ୍ଦି ଯଦି କାଟି ଦେଇଥିମି ଆର୍ ଇଟାକେ ରଖିଦେଇଥିମି ବେଲେ କିନି ଆମର୍ ନନୀର୍ ମା ଆସ୍ଲେ ଇଟା ଛତ୍ ଉପରେ ଟିକେ ନେଇକରି ଶୁଖେଇ ଦେବେ। ତ ହେଥିର୍ ଲାଗି କିନି ମୁଇଁ, ସେମାନେ ଯାଏସନ୍ ଚାହାର୍ ବେଟି ଆରୁ ଆଏସନ୍ 10-11 ବଜେ ଆଏସନ୍। ତ ହେଥିର୍ ଲାଗି କିନି ମୁଇଁ କାଟି କରି ରଖିଦେଇଥିସି ଯେ ଇମାନେ ନେବେ ଶୁଖେଇ ଦେବେ ବେନି, ଆର୍ କାଟି ଦଉଥିନି ଜଲ୍ଦି ଜଲ୍ଦି କରି। ଚାହା ବି ନାଇଁ ପିଇବାର୍। ମତେ କିନି 6 ବଜାରୁ ଭୋକ୍ ଲାଗୁଥିଲା, ଲେକିନ୍ ଚାହା ପିଇବାଟା ଯେନେ ଯୋ ଆଗେ ମୁଇଁ କାମ୍ ସାରସି ବେନି। ଆର୍ କାମ୍ ଷ୍ଟାର୍ଟ କରିଦେନି ବଲ ତ। ମୁଇଁ କିନି କେବେ ବି ଦେବ୍‌କେ କିଛି ଜିନିଷ୍ ଲାଗି ବି ମନା ନାଇଁ କରେ, କାରଣ ସେମାନେ ମକେ ତ ନାଇଁ ପାଏବାର୍ ବଲ ତ, ମକେ ସେମାନେ ନାଇଁ ପାଏବାର୍, ଲେକିନ୍ ସେମାନେ ତାକର୍ ପିଲାକେ ତ ପାଇଛନ୍ ନା। ମୁଇଁ ଯେତେବେଲେ ମୋର୍ ମଝିଆ ମା ଘରକେ, ମୋର୍ ମା ଘରେ ନାଇଁ ନା, ନାଇଁ ହେଲେ ତ ମୋର୍ ମା ଯଦି ମୋର୍ ମା ଘରେ ଥିଲେ ତ ମୁଇଁ ଆର୍ କେତେ ଜିନିଷ୍ ନି ଦେତି। ତ ମୋର୍ ମଝିଆ ମା ଘରକେ ଯେତେବେଲେ ମୁଇଁ ଯାଏସି, ସବୁ ଜିନିଷ୍ ନି କରି ଯାଏସି, ତ ସେତେବେଲେ ଦେବ୍ ମତେ ମନା ନାଇଁ କରନ୍, କେତେବେଲେ ବି ନାଇଁ କହନ୍ ଯେ ତମେ ଇଟା କାଏଁ ନି ଦଉଛ, ହେଟା କାଏଁ ନି ଦଉଛ। ତ ମୁଇଁ ତାକର୍ ମା ବୁଆକେ ଯଦି ଦଉଛନ୍ ବେଲେ ମୁଇଁ କାଏଁ ଯେ ମନା କର୍ମି କହ? କିଛି ଜିନିଷ୍ ଲାଗି ମୁଇଁ ମନା ନାଇଁ କରେ। ସେମାନଙ୍କର୍ ଜିନିଷ୍ ସେମାନେ ତାକର୍ ବୁଆ ମାକେ ଦେଲେ, ଫିକ୍ଲେ, ଯାହା ବି କଲେ, ଆମର୍ ପଡ଼ାରେ କିନି ସବକର୍ ଘରକେ ଆମେ ଶାଗ୍ ତୁନ୍ ଦେସୁଁ। ଯେନ୍ ମାନେ ମୋର୍ ଭ୍ଲଗ୍ ଭିଡ଼ିଓ ସବୁଦିନ୍ ଦେଖସନ୍ ନିକେ, ସେମାନେ ଏଖା ଜାନବେ ଯେ କିନି ଆମର୍ ଘରେ ଯେତେ ବି ଶାଗ୍ ଭେଜା ବାହାରିସି, ଉଇଲ୍ ବାହାରିସି, ଆମେ ଘିନି ଆନସୁଁ, ଲେକିନ୍ ଆମେ ଘରେ ନାଇଁ କମାହୁଁ। ଲେକିନ୍ ବାଇଗନ୍ ବାହାରିସି, ବରବଟି, ଯାହା ଯାହା ବି ପୁଟଲ୍, ମଟର୍ ଚନା ପୁରା, ସେ ମଞ୍ଜି ନାଇଁ କେଁ ପୁରା ଏତେ ଏତେ ବାହାରିସି, ତ ଆମେ କିନି ସବକେ ଭାଗ୍ କରିଦେସୁଁ। କେବେ ବି ଆମେ କିନି ଇଟା ନାଇଁ କରୁଁ ଯେ ଏଖଲା ଆମେ ଖାଏମୁ କି ଲୋକକେ ଆମେ କାଏଁ ଯେ ଦେମୁ, ହେନ୍ତା ଟାଇପ୍‌ର ଆମେ, ମୋର୍ ସୋଚ୍ ତ ବିଲକୁଲ୍ ହେନ୍ତା ନାଇଁ ସେ। ମୁଇଁ ଟୁକିଲ୍ ହୁରହୁରିଆ ଥିଲା ବେଲେ କିନି ଲୋକକେ ଟିକେ ଟାଡ଼ି ଟୁଡ଼ା କର୍ କଥା ପଦେ କହି ଦଉଥିନି, ଲେକିନ୍ ଏବେ କିନି ମୁଇଁ କାହାକେ ବି ଟାଡ଼ି ହେଲା ବାଗି କଥା ପଦେ ନାଇଁ କହେ। ମୁଇଁ ସବକର୍ କଥା ମଜାକରେ ନେସି। ହଁ, ମୁଇଁ ରାଗ୍ ହେସି। କେନ୍ କଥାରେ ମୁଇଁ ରାଗ୍ ହେସି, ଆପଣମାନେ ଜାନିଛନ୍। ମୁଇଁ ଯେତେବେଲେ ମୋର୍ ବୁଆ ମାର୍ ଉପରକେ କଥା ଯାଏସି କିନି, ହେତେବେଲେ ମୁଇଁ ରାଗ୍ ହେସି, ନାହେଲେ ମତେ ଯିଏ ଜାଣା କହେଲେ ବି ମୁଇଁ କେବେ ରାଗ୍ ନାଇଁ ହୁଏ। ମୋର୍ ବାପା ମାକେ ଯେନ୍ କହେବା ବେଲେ, ତାପରେ ଯଦି କାରଣ ମୋର୍ ବୁଆ ମା ଇ ଘରକେ ଖାଇ ନି ଆସବାର୍ କି ଇ ଘର୍ ଖାନଦାନ୍‌ର କାହାର୍ ବି ଘରେ ହାତ୍ ନାଇଁ ଧୁଇବାର୍ ତାଲି, ତ ମୁଇଁ ହେଥିର୍ ଲାଗି ମୁଇଁ ସେ କଥାରେ ଏଖା ରାଗ୍ ହେମି, ଆରୁ ନାଇଁ ହେଲେ ମୁଇଁ କେନ୍ କଥାରେ ବି ରାଗ୍ ନୁହେଁ। ମୋର୍ ବୁଆ ମାକେ ଯଦି ନାଇଁ କହେବେ ବେଲେ ମୁଇଁ କାହାକେ ବି କିଛି ବୋଲିକରି ନାଇଁ କହେ। ଆର୍ ମତେ କେନ୍ ବି ନାଇଁ କହେ ଯେ ତୋର୍ ବୁଆ ମା ଏନ୍ତା କି ହେନ୍ତା କି କିଛି ବି ନାଇଁ କହନ୍ ବୋଲ ତ। ଆର୍ ସବୁ ଜିନିଷ୍ ମୁଇଁ ମଜାକରେ ଲାଇଟଲି ସବୁ ଜିନିଷ୍ ହସି କରି ମୁଇଁ ତୁମ୍ କରିଦେସି। କେବେ ବି ଆମର୍ ପଡ଼ାର ଲୋକର୍ ସାଙ୍ଗେ ମୁଇଁ କେବେ ବି ଆସ୍ଲା ଦିନୁ ଝଗଡ଼ା ନାଇଁ ହେବାର୍, କଲକଲ୍ ନାଇଁ ହେବାର୍। ମୁଇଁ ଯଦି ହେସି ବେଲେ ମୁଇଁ ଦେବ୍ ସାଙ୍ଗେ, ଜଣେକର୍ ସାଙ୍ଗେ ହେସି, ଆରୁ କାରଣ ମୁଇଁ ଦେବ୍ ଲାଗି ଆସିଛେଁ, ମୁଇଁ ପରା ସାରା ଲୋକର୍ ଲାଗି ନାଇଁ ଆସ୍ବାର୍। ତ ମୁଇଁ କାଏଁ ଯେ ଲୋକର୍ ସାଙ୍ଗେ ଝଗଡ଼ା କର୍ମି କହ? ମୁଇଁ ଲେକିନ୍ ଦେବ୍ ସାଙ୍ଗେ ଲଢ଼୍ସି, ହର୍ ଏକ୍ କଥାଥି ଲଢ଼୍ମି, କାଏଁ ଯେ ନାଇଁ ଲଢ଼୍ମି କହ? ଛୁଆ ପିଲା ଦୁଇଟା ଅଛନ୍, ଘର୍ ସଂସାର୍ କରୁଛୁଁ, ତ ସବୁ ଜିନିଷ୍ ମୁଇଁ କହେବାର୍ ଅଧିକାର୍ ଅଛି, ତ ହେଥିର୍ ଲାଗି ମୁଇଁ ଲଢ଼୍ସି। ତ ଇନ କିନି ଆମ୍‌କେ ରାପି ଦଉଛେଁ, ଆରୁ ଇଠାନେ ଜାଗା ନି ହେଲା କିନି ଟାଁକ୍ ଗୁଟେ ଆଡ଼କେ ରଖିଦେଇଛେଁ, ଟାଁକ୍ ବି ହେଇ ବସୁଛେ ନା, ତ ଟାଁକ୍‌କେ ଗୁଟେ ଜାଗାରେ ରଖିଦେଇଛେଁ। ଇଟା କିନି ଆମ୍‌କେ ମାନେ ସେ ସାଇଡ୍ ସାଇଡ୍‌ର ଖାଲି ମାଂସ ମାଂସ ଟାଇପ୍‌ର ଏନ୍ତା ରଖିଦେଇଛେଁ, ତ ହେଟାକେ ଶୁଖାମି, ଟାଁକ୍‌କେ ଅଲଗେ ଶୁଖାମି, ଟାଁକ୍‌କେ ଆମୁଲ୍ କର୍ମି, ଆର୍ ଯେନ୍ଟା କିନି ହେ କାଟ୍ଲାଟା ନାଇଁ କେଁ, ହେଟାକେ ମୁଇଁ ପାଗି କରି ଆଚାର୍ କର୍ମି। ତ ଆଚାର୍ ଯଦି ଏତ୍କି ଗୁରା କର୍ମି ବେଲେ ବି ବନେ ଟିକେ ଖର୍ଚ୍ଚା ଲାଗ୍‌ବା। ବନେ ବେଲେ ଚିନି 4-5 କେଜି ତ ଲାଗ୍‌ବା ଏଖା। ଆଗର୍ ଆମ୍ ଅଛେ, ଇଥରର୍ ଆମ୍ ଏତ୍କି ସାରା ଅଛେ ନି କେଁ, ବନେ ଟିକେ ଖର୍ଚ୍ଚା ଲାଗ୍‌ବା। ତ ଇଟା ବି ଆମ ଘରକେ ହେବା ବୋଲଛନ୍ କେଁ, ନାଇଁ ହୁଏ। ଇଟାକେ ଟିକେ ସେଟାକେ ଟିକେ ହେନ୍ତା ଦେଇ ଦେଇ କରି ସେ ନନୀକେ ଟିକେ ପଠେଇଦେମି, ଝୁନୁ ଘରକେ ଟିକେ ଦେମି। ତ ଇଥର ମଝିଆ ମା ଭଲ୍ ନାଇଁ ନା, ତ ଆଚାର୍ ବି ବନେଇ ନି ପାରେ ନି କେଁ। ତ ବସ୍ ସେଟା ଥିଲା କଥା। ଆର୍ ମୁଇଁ ଜଲ୍ଦି ଜଲ୍ଦି କିନି ଇଟା କଟାକୁଟି କରିଦେନି, ଆରୁ ସବୁକେ ସାରିଦେମି ଆରୁ ରଖିଦେମି। ସବୁକେ କାଟ୍‌ଲି, ତାପରେ କିନି ଇଟା ରଖିଦେଲି, ରଖିଦେଇ କରି ଗନି ମିଟିଂ। ମିଟିଂନୁ ଆସ୍ଲାକେ ଧରତ୍ ଧରତ୍ କିନି ମୁଇଁ ଚାଉଲ୍ ବସେଇଦେନି, କାରଣ ବାପା ଆସିକରି କହୁଛନ୍ ଭାତ୍ ରାନ୍ଧି ସାରଲୁ ନା କେଁ ବୋଲିକରି। ଇଟା 10:30 ବାଜିଥିଲା ନା, ତ ଭାତ୍ ରାନ୍ଧି ସାରଲୁ ନା କେଁ ବୋଲଛନ୍। ତ ମୁଇଁ ଭାବୁଛେଁ ଯେ ଯାଇଛନ୍ କେନ୍ ଗାଁ ବେଲ୍‌କେ, ମୁଇଁ ଭାବୁଛେଁ 11-12 ବଜେ ଆସ୍‌ବେ। ତ ସେମାନେ ଜଲ୍ଦି କରି ଆସିଗଲେ, ଆର୍ କେନ୍ତା କର୍ମି? ତାପରେ କିନି ମୁଇଁ ଭାତ୍ ଦୁରା ବସେଇଦେନି, ଆର୍ ଆଲୁ ଭଜା ଟିକେ କରିଦେସି ଜଲ୍ଦି କରି ବେନି। ଆର୍ ଇନ ଆଲୁ ଟିକେକେ କାଟି ଦଉଥିନି, ଆଲୁ ଭଜା ଏଖା ଜଲ୍ଦି କରି ହେସି। ଆଲୁ ପୁଟଲ୍ କୋରକୋଟ୍ କରି ଭାଜ୍‌ମି ବୋଲଥିନି, ତ ଆଲୁ ପୁଟଲ୍ କୋରକୋଟ୍ କରି ଭାଜିଲେ କିନି ବନେ ଟିକେ ବେଲ୍ ଲାଗ୍‌ସି। ଆଲୁ ଭଜା କାଣା ହେସି, ସିଝଲା ବେଲେ ସେଟା ହେଇଗଲା, ଲେକିନ୍ ଆଲୁ କୋରକୋଟ୍ ଆର୍ ପୁଟଲ୍ ଯଦି ଭାଜ୍‌ବ, ପହେଲା ପୁଟଲ୍‌କେ ଟିକେ ଭାଜ୍‌ବ, ତାପରେ କୋରକୋଟ୍‌କେ ଟିକେ ଭାଜ୍‌ବ, ତାପରେ ଆଲୁକେ ଟିକେ ଭାଜ୍‌ବ, ତ ହେନ୍ତା କଲେ କିନି ଟିକେ ବେଶୀ ଲମ୍ବା ପ୍ରୋସେସ୍ ହେସି। ତାପରେ ପାତଲଘଣ୍ଟା ଟିକେ ଦେବ ଆର୍ ଭାଜ୍‌ବ, ତ ହେନ୍ତା ଟିକେ ଲମ୍ବା ପ୍ରୋସେସ୍ ହେଇଯାଏସି। ତ ହେଥିର୍ ଲାଗି କିନି ମୁଇଁ ଆଲୁ ଟିକେ ଏଖା ଭାଜି ଦେସି ଜଲ୍ଦି କରି ବେନି। ତ ଇଆଡ଼େ କିନି ମୁଇଁ ଚାହା ନାଇଁ ପିଇଥିଲି ଆଜ୍ ସକାଲୁ, ତ ଚାହା ଟିକେ ବସାନି। 10, 10:30, 11 ବଜେ ଯାଇକରି ମୁଇଁ ଚାହା ଟିକେ ବସଉଛେଁ, କାଏଁ କହେବ କହ। ତ ଇନ ତାପରେ କଢ଼େଇ ବସେଇଦେନି, କଢ଼େଇ ବସେଇ ଦେଇକରି ମୁଇଁ ଆଲୁକେ ଭାଜିଦେମି ତେଲ୍ ତୁଲା ଟିକେ ଦେଇକରି। ତ ଇନ ମୁଇଁ ଚାହା ଟିକେ ପିଇ ପକାସି ପହେଲା। ଆକ୍ଚୁଆଲି ବହୁତ ଭୋକ୍ ଲାଗୁଥିଲା ନ ମତେ ତ ସକାଲୁ ଏଖା ଆଜ୍ ଭୋକ୍ ଲାଗୁଛି, ପେଟ୍ ଜଲୁଥିଲା ଜାନିଛ। ଲେକିନ୍ ମୁଇଁ ଚାହା ପିଇମି ପଛେ, ଆଗେ ଭାତ୍ ଆର୍ ତୁନ୍ ଟିକେ ବସେଇ ଦେସି ବେନି। ଆରୁ ଇନ କିନି ତେଲ୍, କଢ଼େଇ ଗରମ୍ ହେବାର୍ ଲାଗି ଛାଡ଼ିଦେନି, ଚାହାକେ ଛାନି ପକାଲି, ତାପରେ ତେଲ୍ ଦେମି ଆର୍ ଆଲୁକେ ଦେଇକରି ଢାବି ଦେମି। ଆର୍ ମୁଇଁ ବି ଝଟପଟ କରି ଚାହା ଟିକେ ପିଇ ପକାମି। ମୋର୍ ଦୁଇଟା ଆସିକରି କିନି ସିଆଡ଼େ ଗାଧି ଯାଇଥିବେ, ଗାଧି ମାନେ ସକାଲୁ ଯେ ନାଇଁ ଗାଧି କରି ପଢ଼ି ଯାଏସନ୍ କିନି, ତ ହେଥିର୍ଲାଗି ଆସ୍ଲା ପରେ ଯାଇକରି ଗାଧସନ୍। ଆର୍ ଖରା ଦିନେ ତ 10, 10:30 ବଜେ ତ ଗାଧବାର୍ କଥା ନାଇଁ ଏ, ଛୁଆମାନଙ୍କର୍ ଝାଲ୍ ବାହାରି ଯିବା। ଆମର୍ ସିନା ନାଇଁ ଗାଧଲେ ନାଇଁ ଚଲେ ସକାଲୁ ବୋଲିକରି ଆମେ ଗାଧସୁଁ। ମୁଇଁ କିନି ଆଘ ହେନ୍ତା କରେ, ସକାଲୁ ଖାଏ କିନି ସରୁ ଗାଧି କରି 8 ବଜେ ତକ୍ ପଲେଇ ଆସିଥିମୁ, ତାପରେ 10 ବଜେ କିନି ଫେର୍ ଥରେ ଚୁଆଁତି ଗାଧମି, ରାନ୍ଧି ବାଢ଼ି ସାର୍ମି ଆରୁ। ଲେକିନ୍ ଏବେ କିନି ମତେ ପିଚ୍ ପିଚ୍ ଲାଗ୍ସି। ଆଘ ନାଇଟି ପିନ୍ଧେ, ଏବେ ତ ମୁଇଁ ଶାଢ଼ୀ ପିନ୍ଧସି କିନି, ତ ନାଇଟି ପିନ୍ଧମି ବେଲେ ଟିକେ ପିଚ୍ ପିଚ୍ ନାଇଁ ଲାଗ୍ବାର୍ ଗଲେଇ ହେଇ ଦେବାଟା। ଲେକିନ୍ ଶାଢ଼ୀ ପିନ୍ଧବ ବେଲେ କାଣା ହେସି କିନି, କେତେ ଥର ଖୁଲୁଥିବ ଆର୍ ପିନ୍ଧୁଥିବ ବାଗି ଲାଗ୍ସି ପିଚ୍ ପିଚ୍, ହେଥିର୍ ଲାଗି କିନି ମୁଇଁ ଏତ୍କି ବେଲିଆ ନାଇଁ ଗାଧେ। ଯଦି ମନ୍ ଲାଗଲେ ବେଲବୁଡ଼େ ଗାଧସି, ଆର୍ ନାଇଁ ହେଲେ ମୁଇଁ ବେଲବୁଡ଼େ ବି ନାଇଁ ଗାଧେ। ଯଦି ମୁଇଁ ଗାଧମି ବେଲେ କିନି ମୋର୍ ତଲି ପାଦ୍ ଆରୁ ମୋର୍ ହାତ୍ କିନି ଝୁନଝୁନି ଖାଏସି, ହେଥିର୍ ଲାଗି ମୁଇଁ ନି ଗାଧେ। ତ ଇଟା ଦେବ୍ କିନି ଆନି ଦେଇଥିଲେ କେକ୍ ଆର୍ ପାରୁଟି କରି, କାଲି ଯାଇଥିଲେ। ସନ୍ଧ୍ୟା ଟାଇମ୍ରେ ଲାଇଟ୍ ନାଇଁ ନା ସନ୍ଧ୍ୟା ଟାଇମ୍ରେ, ହେଥିର୍ ଲାଗି ମୁଇଁ ଭିଡ଼ିଓ ବି ନାଇଁ ବନାବାର୍। ତ ସନ୍ଧ୍ୟା ଟାଇମ୍ରେ କିନି ଯାଇଥିଲେ ମହାଲିଙ୍ଗ୍, ତ ମୋମୋସ୍ ଆନି ଦେଇଥିଲେ, ଇଟା ଆନି ଦେଇଥିଲେ। ଦେଖୁଛ କିନି, ପଛେ ଯାଇକରି ରନ୍ଧା ବଢ଼ାରେ ବୁଆ ଆଗେ ମୁଇଁ ପେଟ୍ ପୂଜା କରି ପକାସି ବୋଲିଥିନି। ତ ଅଂଶିକାକେ ଦେଇଦେଲି, ସେ ନେଇକରି ପଲେଇଗଲା। ଆର୍ ମୁଇଁ ଇଆଡ଼େ ଅଂଶିକା ନେ ଆୟୁକେ ଦେଇଦେନି, ଅଂଶିକା ତ ନେଇ ଥିଲା। ତ ବସ୍ ସେଟା ଥିଲା କଥା। ଆର୍ ଖାଇଦେଲୁ ଆମେ, ଆରୁ ଚାହା ପିଇନୁ। ଚାହା ପିଇ ସାରଲାକେ ଇଟା ବି ହେଇଯାଇଥିଲା ନା ଆଲୁ ଭଜା। ଇଟା ଯାଇଥିନୁ ଆମେ କାଲିର୍ କିନି, ଯେତେବେଲେ ଆମେ ଯାଇଥିନୁ, ଗଣ୍ଡା ବେହେଲି ଯାଇଥିନୁ ନାଇଁ କେଁ, ସେ ଭୁଜି ଖାଇ। ତ ଭୁଜି ଖାଇକରି ଆସ୍ଲା ବେଲ୍କେ କିନି ଚଉଲ୍ ଆନ୍ମୁ ବୋଲିଥିନୁ, ଲେକିନ୍ ଚଉଲ୍ ନାଇଁ ଦଉଥିଲା। କାଲିର୍ ସେ କାଏଁ ବିହନ ଯାତ୍ରା କି କାଣା ଥିଲା ଯେ ହେଥିର୍ ଲାଗି ଚଉଲ୍ ନାଇଁ ଦଉଥାଇ। ତ ଆମେ କିନି ଆମର୍ ମିତ ଘରକେ ଗନୁ। ତ ବହୁତ୍ ଦିନ୍ ହେଲା କି ଏକ୍ଚୁଆଲି ଗନୁ ବଲ ତ ଯିବାକେ ଏବେ ମନ୍ ନାଇଁ ଚଲେ। ସେ ଆମର୍ ମିତ ଖରାପ୍ ହେଇଗଲେ ନା କିନି, ହେଥିର୍ ଲାଗି ଭଲ୍ ନାଇଁ ଲାଗେ। ତ ବିହା ହେଇକରି କିନି ମାସେ 2 ମାସ୍ ଏନ୍ତା ହଉଥିଲା ଆରୁ ଖରାପ୍ ହେଇଗଲେ, ତ ଭଲ୍ ନାଇଁ ଲାଗେ। ତ ଫେର୍ ବି ଟିକେ ବାକି ଜଗମୁ କାଏଁଥିର୍ ଲାଗି ଯଉଁ ହିଆଡ଼େ ପଲେଇ ଆସ୍ମୁ ବେଲାକେ ସେନକେ ଗନୁ ଯେ କିନି ଆମର୍ ସେ ବଡ଼୍ ମିତ ଘରେ, ମାନେ ସେ ମିତର୍ ଦାଦା ଘରେ ହେଟା ଦେଇଥିଲେ, ଇଟା ମୁଙ୍ଗ୍ ଆରୁ ରେହେଲ୍। ତାପରେ ଇଟା ଆନିଥିଲେ କାଲିର୍ କେଁ କେଁ ସାମାନ୍। ତ ରାତିର୍ ବେଲେ ଦେଖ ଲାଇଟ୍ ନାଇଁ ନା, ତ କାଣାକେ ଦେଖବ ବାହାର୍ କରବ କହ? ମୋବାଇଲ୍ ଲାଇଟ୍ ଗୁଟେ ଜଲେଇଥିସୁଁ ଘରେ କିନି, ଆର୍ ସୋଲାର୍ ଲାଇଟ୍ ବି ନାଇଁ ନା। ସୋଲାର୍ ଲାଇଟ୍ ଗୁଟେ ଅଛେ, ସେଟା ଲାଇଟ୍ ଥିଲେ ହିଁ ଜଲବା, ଲାଇଟ୍ ସାଙ୍ଗେ କନେକ୍ଟ ଥିଲେ, ଆର୍ ଲାଇଟ୍ ନାଇଁ ଥିଲେ ସେଟା ବି ନାଇଁ ଜଲେ। ତ ହେଥିର୍ ଲାଗି ମୁଇଁ ରାତିନେ କିଛି ବାହାର୍ ନାଇଁ କରିଥିନି। ସକାଲେ ଇଟା ତେଲ୍ ଡବା ବି ଖାଲି କରନି, ଭର୍ତ୍ତି କରନି ତେଲ୍। ଆର୍ କାଣା କାଣା ଆନିଥିଲେ ଯେ ସବୁ ମୁଇଁ ବାହାର୍ କରମି। ତ ଦୁକାନୁ ଆମେ ଆନସୁଁ ବଲ ତ ଆଏଜ୍ କିନି ମାହାଲିଙ୍ଗ୍ ଯାଇଥିଲେ ବେଲ୍କେ ମୁଇଁ କହେଲି ଯେ ଚିନି ଇଟା ହେଟା ଆନି ଦେବ ବୋଲି, ତ ହେଟା ଆନି ଦେଇଥିଲେ। ନାଇଁ ହେଲେ ତ ଆମେ ସବୁ ଦୁକାନୁ ଏଖା ଆନସୁଁ। ତ ବସ୍ ସେଟା ଥିଲା କଥା। ଏନ ସୋରଷୋ ତେଲ୍ ଗୁଟେ ଆନି ଦେଇଛନ୍, ଆମାଚାର୍ ବନାମି କିନି ହେଥିର୍ ଲାଗି। ଆରୁ ଇନ ଖୁରିନା ମାଜବାର୍ ସାବୁନ୍, ତେଲ୍ ଆର୍ ଚିନି, ଇଟା ଟାବଲେଟ୍ ନନୀର୍ ମା କହିଥିଲେ, ତ ନନୀର୍ ମା ଲାଗି ଆନି ଦେଇଛନ୍। ମତେ ଆର୍ ଗୋଡ଼ ହାତ୍ ଦରଦ୍ ନାଇଁ ହେବାର୍ ନା, ଏବେ ମତେ BP ବି ଲୋ ନାଇଁ ହେବାର୍ ନା, କାରଣ ମୁଇଁ ରିଲାକ୍ସ ହେଇକି ରହେସି। ମତେ ନା ଗ୍ରୁପ୍ ବାନ୍ଧବା ଟେନସନ୍, ନା ଘରେ କାଣା ରାନ୍ଧମି ବୋଲି ଟେନସନ୍, ନା କାଲକର୍ ଟେନସନ୍, ନା ଆଜିର୍ ଟେନସନ୍, ନା ପରଦିନ ଟେନସନ୍। ମୁଇଁ ଯାହା ମିଲୁଛେ ଖାଉଛେଁ ପିଉଛେଁ ଆର୍ ସୁଖେ ରହୁଛେଁ ଭାଇ, ଆର୍ ମତେ ଆର୍ କିଛି ଚିନ୍ତା ନାଇଁ ଲାଗବାର୍ ନା ଏବେ। ଆଲୁ ଭଜା ତ ହେଇଗଲା, ଇଟା ଅଟା ପ୍ୟାକେଟ୍ ଗୁଟେ ଆନି ଦେଇଥିଲେ। ଆମେ ତ ହେନ୍ତା ବି ରୁଟି ନାଇଁ ଖାଉଁ। ମତେ କିନି କହେସନ୍ ଯେ ଦିଦି, ତମେ ରୁଟି ଖାଏବ, ମୁଟା ହଉଛ ଯେ ବୋଲିକରି, ତ ମୁଇଁ ରୁଟି ନାଇଁ ଖାଇପାରେ। ଆର୍ କିଏ ଖାଏବା? ଦେଖ, ମୁଇଁ ଗୁଟେ ଲୋକର୍ ଲାଗି ରୁଟି ବନାମି, ତାପରେ ଆୟୁ କହେବା ମୁଇଁ ଖାଏମି, ଅଂଶୀ କହେବା ମୁଇଁ ଖାଏମି, ତାପରେ ଦେବ୍ ଗୁଟକର୍ ଲାଗି ଫେର୍ ଭାତ୍ ରାନ୍ଧମି କାଁ ବୋଲିକରି ମୁଇଁ ହେଥିର୍ ଲାଗି ରୁଟି ନାଇଁ ବନାଏ। ଆର୍ ଇମାନେ ମୁଇଁ ମୁଟା ହଉଛେଁ ବୋଲି ରୁଟି ଖାଏମି ବୋଇଲେ ଇମାନେ ଫେର୍ ପାତଲା ପାତଲା ଲୋକ୍ କେନ୍ତା କରବେ? ଏମାନେ ତ ଫେର୍ ପାତଲା ହେଇଯିବେ ରୁଟି ଖାଇ ଖାଇ। ହେଥିର୍ ଲାଗି ଆମେ ରୁଟି ନାଇଁ ଖାଉଁ, ଆମେ ଖାଲି ଭାତ୍ ଖାଏସୁଁ ବଲ ତ ଶୀତ୍ ମାସେ ରୁଟି ଟିକେ ଟିକେ ବନାସୁଁ। ଗୁଟେ ଗୁଟେ ଦିନ କିନି କିଛି କବାର୍ ନାଇଁ ଥାର୍, ଗୁଟେ ଗୁଟେ ଦିନ କିନି ଟାଇମ୍ ହିଁ ନାଇଁ ମିଲେ। ଦେଖୁଛ, ଆଏଜ୍ 1 ମିନିଟ୍ ହେଲା ମୁଇଁ କଥା ହେଇ ପାଇଛେଁ। ଲାଇଟ୍ ନାଇଁ ନା, ଲାଇଟ୍ ଆସଲା ଫେରେ? ନଦୀ ଆସିଛି, 3 ଦିନ ହେଲା ଆମର ଇନ ଲାଇଟ୍ ନାଇଁ ନା, ଜାନିଛ। ପାୱାର ବ୍ୟାଙ୍କ ଟିକେ ଅଛି, ଆସି ବାହାରେ ଟିକେ ରନ୍ଧା ବଢ଼ା କରୁଛେଁ ବୋଲି କରିକିନି ପର୍ଚିରେ ରନ୍ଧା ଘର ବନାନି ଇଥିର୍ ଲାଗି ଏଖା, କାରଣ ଲାଇଟ୍ ନାଇଁ ରହି। ରନ୍ଧା ଘର ବନାନି ବୋଲି କରିକିନି ଏବେ ଖରା ବେଲେ ଇ ଲାଇଟ୍ ଗଲେ ବି କିଛି ଅସୁବିଧା ନାଇଁ ହେବାର୍। ପାଏନ୍ ଟିକେ ଆନସି ଆରୁ ସେ ବାପାକେ ଭାତ ଦୁରା ଦେଇଦେମି। ଥର ଥର ରାନ୍ଧିଛେଁ ମୁଇଁ, ଜାନିଛ, ଇଛନ୍। ତାପରେ ଯିବି ସରବା। ତ ଟିକେ ପରେ କଥା ହଉଛେଁ। ତାର୍ ପରେ କିନି ମୁଇଁ ଆସିଗନି ଛତ୍ ଉପରକେ। ରନ୍ଧାବଢ଼ା ସରଲା ପରେ ସୁଖାବାରଟା ଏକ୍ଚୁଆଲି ମୁଇଁ ସୁଖେଇ ପକେଇଥିତି, ନନୀର୍ ମା ବି ସୁଖେଇ ଦେଇଥିତେ, ବାକି ସେମାନେ ତ ଯାହାର ବେଟି କରି ଆସ୍ଲେ ଇଛନ୍ ଆର୍ ଏବେ ଜଷ୍ଟ ଗାଧୁଛନ୍। ତ ମୁଇଁ ସେତ୍କି ଭିତରେ କାଏଁ ଯେ ନି ସୁଖେଇ ପକାମି ବେନି। ଇନ ମିର୍ଚା ସୁଖା ହେଇଥିଲା, ମିର୍ଚାକେ ଟିକେ ସାଇଡ୍ କରିଦେନି। ଆର୍ ସେନ ମୁଇଁ ସୁଖାମି ଯେନ୍ ଟାଙ୍କ୍ ବାଲା ଆମୁଲ୍ ନାଇଁ କର୍ମି କେଁ, ହେଟା ଭୁଇଁତି ସୁଖଉଛେଁ ନା ବଲ ତ, କାଏଁ ଯେ ଭୁଇଁତି ସୁଖଉଛେଁ। ହେନ୍ତା ବି କିନି ଇଟାକେ ମୁଇଁ ଧୁଇମି ଏଖା, ମାନେ ଯେତେବେଲେ କିନି ଆଚାର୍ ବନାମି ସେତେବେଲେ ଧୁଇମି। ଆର୍ ଆମୁଲ୍ କିନି ଇଟା ଆମେ ଆମୁଲ୍ ତ ଶାଗେ ତୁନେ ଲଗେଇ ତ ଖାଉ ନାଇଁ, ବିକବାକେ ଏଖା ପଡ଼ବା, ତ ହେଥିର୍ ଲାଗି କିନି ଆମୁଲ୍କେ ନାଇଁ ଇଟା କରବାର୍ ନା। ତ ଆମୁଲ୍ ଯେତେବେଲେ ନେସନ୍ ଯେ ମତେ ଲାଗ୍ସି ସେଟା ଆମଚୁର୍ ପାଉଡର୍ ବନୁଥିବା ନି କି, ଆମୁଲ୍କେ ହେନ୍ତା ହେନ୍ତା ବିକସନ୍, କେନ୍ତା କିଛି ତ କରୁଥିବେ ନି କେଁ? ଟାଙ୍କ୍ ନେସନ୍ ଏକ୍ଚୁଆଲି। ଆମର ଟାଙ୍କ୍ ନାଇଁ କେଁ ବିକ୍ରି ହେସି ଆମର୍ ଇନ, ତ 10 ଟଙ୍କା, 15 ଟଙ୍କା ଏନ୍ତା କେଜି। ତାପରେ ଇନ କିନି ମୁଇଁ ଆମ୍କେ ସୁଖେଇଦେନି, ଗୁଟେ ଗୁଟେ କରି ବିଛି ଦେଇଛେଁ। ସଖାଲୁ ହେଇଥିତା ବେଲେ କିନି ଜଲ୍ଦି କରି ଶୁଖି ଯାଇଥିତା, ଲେକିନ୍ ଇଟା ନାଇଁ ହେଲେ ବି 11:30 ବଜା ଟାଇମ୍ ହେଇଥିଲା ନା। ଆଉ ଇଛନ୍ ଯାଇକରି ଇଟା ସୁଖେଇ ଆଇଛେଁ ମୁଇଁ। ନନୀର୍ ମା ଇଛନ୍ ଜଷ୍ଟ ଆସ୍ଲେ ଆର୍ ଗାଧି ଯାଇଛନ୍, ତ କିନି କେତେ ବେଲେ ସେମାନେ ସୁଖେଇ ଦେବେ, ହେଥିର୍ ଲାଗି ମୁଇଁ ସୁଖେଇ ପକାସି ନା ବେନି କି ସେ ବି ତ କାମ୍ କରି ଯାଉଛନ୍ ନି କେଁ, ତ ହେଟା ଆରୁ। ତ ସବୁଆଡ଼େ ଇଟା ଗୁଟେ ଗୁଟେ ବିଛି କରି ସୁଖେଇଦେନି। ଦେଖୁଛ କେତେ ସାରା ହେଇଛେ। ଇଟା ନାଇଁ ହେଲେ ବି 4-5 ଦିନ୍ ଶୁଖବା। ସବୁଦିନ୍ ତ ବେଲ୍ ବୁଡ଼ିଆ ନାଇଁ କେଁ ଏନ୍ତା ଧୁକା ଗଡ୍ଡି କରୁଛେ ବେଲକେ ଶୁଖି ପାରୁଛେ କି ନାଇଁ ଯେ କିଏ ଜାନି। ଲେକିନ୍ କିନି ଇଟା କାଲି ଲେଖା ଆମେ ଚାଁଛି କରି ଯଦି ସୁଖେଇ ଦେଇଥିତୁ ବେଲେ ଭଲ୍ ହେଇଥିତା। ଇଟା କିନି ପୁରା ସେ ବେଦଲା ବାଗି ହେଇଥିଲା। ଆର୍ ମୁଇଁ ଯେତେବେଲେ କାଟିଛେଁ, ହାତ୍ ବି ମୋର୍ ଦୁଇ ତିନ୍ ଥର୍ କାଟି ହେଇଯାଇଛେ ଖଣେ ଖଣେ। ତାପରେ ମୁଇଁ ଆସ୍ନି ଘରକେ। ଆଜ୍ କିନି ମୁଇଁ ଯାଇଥିନି ବସ୍ ଷ୍ଟପ୍ ନିକେ, ବସ୍ରେ ପଠେଇ ଦେଇଥିଲେ ବିଟ୍ ରୁଟ୍। ତ ମୁଇଁ ବିଟ୍ ରୁଟ୍ ଆନି ଯାଇଥିଲି, ଲେକିନ୍ ଆନି ନାଇଁ ପାରଲି, ତ ସେନ ରଖିଦେଇ କରି ଆସ୍ନି। ତାରପରେ କିନି ଇନ ଆମ୍ କେତେଟା ସେନ ଗଛ୍ ଢୁଲଉଥିଲେ, ତ ମୁଇଁ ଆମ୍ କେତେଟା ଆନିକରି ଆଇଛେଁ, ଚୁପା ବାଲାଟା କାଟ୍ମି ଆରୁ ଆଚାର୍ କର୍ମି ବୋଲିକରି। ତ ବିଲକୁଲ୍ ଟାଙ୍କ୍ ନାଇଁ ହେଇଥିଲା, କେନ୍ତା କରତି କହ? ତାପରେ ଇଟା ମୁଇଁ କହେଲି କପଡ଼ା ଗୁଟେ ଆନିଦେବେ ଯେ, ସେ କପଡ଼ା ବି ମଇଲା ହେଇଥିଲା, କାଏଁ କହେବ କହ? ତ ଇଟାକେ କିନି ଥାଲି ଗୁଟେ ଥି କାଟି କାଟି କରି ରଖ୍ମି। ତ ବସ୍ ସେଟା ଥିଲା କଥା। ଆରୁ ଇଟା ଏତ୍କିଟା ଆମ୍କେ ଆଚାର୍ କର୍ମି। ଟାଙ୍କ୍ ଯଦି ହେଇଥିବା ବେଲେ କିନି ଆଚାର୍ ଭଲ୍ ବନ୍ସି। ଆପଣମାନେ କେନ୍ତା ଆମ୍ ଆଚାର୍ କରସନ୍ ଯେ କିନି ମତେ କମେଣ୍ଟ କରବେ। ମୁଇଁ ବି ହେନ୍ତା କରି ଆଚାର୍ ଟିକେ ଟ୍ରାଏ କର୍ମି। ମୁଇଁ ଯେନ୍ତା ଜାନ୍ସି କିନି ହେଟା ଟିକେ ନର୍ମାଲ୍ ଆଚାର୍ ବନ୍ସି ବଲ ତ, ମାନେ ପୁରା ଟେଷ୍ଟି ବାଲା ଆଚାର୍ ନାଇଁ ବନେ, ପୁରା ଟେଷ୍ଟି ଯେନ୍ ନାଇଁ ଥିସି କି ହେନ୍ତା ଟାଇପ୍ର ନାଇଁ ବନେ। ତ ଇଟା ପାଖାପାଖି କିନି 20ଟା ଆମ୍ ହେଇଥିବା, ଆର୍ ଇ ଭିତରୁ କିନି ଗୁଟେ ଫାଟି ଯାଇଥିଲା, ଗୁଟେ ଅଧେ ଠେସ୍ ବାଜିଥିଲା। ତ ହେନ୍ତା ତ ସବୁକେ କିନି ମୁଇଁ କାଟି କରି ଇଟାକେ କାଣା କର୍ମି, ନୁନ୍ ଆରୁ ହଲ୍ଦି ଗୁଣ୍ଡ ଟିକେ ଦେଇକରି ଡବା ଗୁଟେ ଭରି କରି ରଖିଦେଇଥିମି ବଲ ତ, ଯେନୁ କି ଇଟାର୍ ସବୁ ପାଏନ୍ ପଝରି ଯିବା। ଥାଲେକ୍ ବାଗି ଆମ୍ ହେଇଛେ, ଇଟାକେ ଡବା ଗୁଟେ ଥି ଜୁଆସି, ପହେଲା ହେନ୍ତା କରସନ୍। ଆରୁ ମୋର୍ ମା ବନା ହେ ଯେ କିନି ଭଣା ଥି କରେ, ଲେକିନ୍ ଆମର୍ ଇନ ତ ଭଣା କେତେ ଘିନି ଯାଉଥିବ କହ? ମୋର୍ ଡେଢ଼ ଶଶୁର୍ ଘରେ ବନାସନ୍ ଭଣା, ଲେକିନ୍ କେତେ ଘିନି ଯାଉଥିବ ଫେର୍ 50-60 ଟଙ୍କା ଦେଇକରି। ସେ ଭଣାରେ ଫେର୍ ୟୁଜ୍ କେବେ ହେବା ବେଲେ ସିନା ନା। ଲେକିନ୍ ଆମ୍ ଆଚାର୍ ବନାଲା ଭଣା କିନି ମୁଇଁ ରଖିଥାଏଁ। ଆଘ ବନା ହେ ବଡ଼ଟା ଭଣା ଥି ଆମ୍ ଆଚାର୍ ବନା ହେ, ଲେକିନ୍ ସେଟା କିନି ଟିକେ କଣା ହେଇଗଲା କି ସେଟା ଆମେ ବାହାରେ ରଖିଦେଲୁ। ତ ଇନ କିନି ଇଟାକେ ମୁଇଁ ସବୁକେ ଭଲସେ କରି, ପାଏନ୍ ନେଇ ନା, ତ ଇଟାକେ ନୁନ୍ ଟିକେ ଦେମି ଆର୍ ହଲ୍ଦି ଗୁଣ୍ଡ ଟିକେ ଦେମି, ଆର୍ ଇଟାକେ ଦେଇକରି ଛାଡ଼ି ଦେଇଥିମି। ତ କାଲ୍କେ ଇଟାର୍ ପାଗ୍ନା ବନବା, ଆଚାର୍ ବନବା। ତ କାଲ୍କର୍ ଭ୍ଲଗ୍ ଭିଡ଼ିଓ ଦେଖିବେ। ହଲ୍ଦି ପାଉଡର୍ ଦେଇଦେନି, ନୁନ୍ ଦେଇଦେନି, ଇଟାକେ ଭଲସେ କରି ମିକ୍ସ କରି କରି ଖରାରେ ଦେଇଦେମି। ତ ସବୁ ପାଏନ୍ଟା ଯେନ୍ ଆମ୍ ଭିତରେ ଯେତେ ବି ପାଏନ୍ ଥିବା ସବୁ ବାହାରି ଆସ୍ବା। ତାପରେ ଯାଇକରି ଇଟାକେ ମୁଇଁ ଶୁଖେଇ କରି ଆଚାର୍ ବନମି। ତ ଇନ କିନି ଆୟୁକେ ପଢ଼ଉଥିଲି ମୁଇଁ ଟ୍ରାନ୍ସଲେସନ୍ କିନି, ସେ ଯେନ୍ତା ହେଲେ ବି ଲେଖ୍ବା ବୋଲିକରି। ତ ଇଟା ମୁଇଁ ଡାଖି ଡାଖି ଦଉଥିନି ତାହାକେ, ଆର୍ ସେ ଟ୍ରାନ୍ସଲେସନ୍ କରି କରି ମତେ ଦେଖାବା ବୋଲିକରି। ତ ଇନ ଚାହାର୍ ଥିଲା ଯେନ୍ଟା କି ଦେବ୍ ତ କହୁଥିଲେ ଆଏଜ୍ ନାଇଁ କରବ ବୋଲିକରି, ତ ମୁଇଁ ମାନୁ କେଁ କହ? ଇଟା 2 ଦିନ୍ ଟିକେ ଇଟା ହେବା, ତାପରେ ଯେ ଇଟାକେ ମାରଲେ ଭଲ୍ ହେବା ବୋଲିକରି ତ ମୁଇଁ ମାନୁ ବୋଲଛ। ତ ମୁଇଁ ବାହାର୍ କନି, ଇଟାକେ ଚୁପ୍ତେ ଚୁପି ଦେମି ନା କାଁ ବୋଲିକରି। ଲେକିନ୍ ଆଏଜ୍ ଏତ୍କି ସାରା କାମ୍ କରିଥିନି ନି, ମୁଇଁ ପୁରା ଅଥା ହେଇଯାଇଥିନି, ଆର୍ ଇ କାମ୍ କରବାର୍ ତକେ ପୁରା ପୁରି ଅଥା ହେଇଗନି। ତ ଯେନ୍ତା ମୁଇଁ ରାନ୍ଧି ସାରନି କିନି, ହେନ୍ତା ବାପାକେ ଭାତ୍ ଦୁରା ଦେଇଦେନି, ଆର୍ ସେମାନେ ଖାଇକରି ପଲାଲେ। ପଛେ ଆମେ ତ ହେନ୍ତା ବି 12-1 ବାଜସି ଖାଇବାର୍ ଲାଗି, ଦେବ୍ ଆସ୍ଲେ ଯାଇକରି ଆମେ ଖାଇସୁଁ ନି କେଁ, ତ ଆମେ ନାଇଁ ଖାଇବାର୍ ତାଲି ବାପା ଝଟପଟ୍ ସେ ଖାଇ ପକାଲେ ଜାନିଛ। କାଏଁ କହେବ, ପୁରା ସକାଲୁ 9-10 ବଜାରୁ ହିଁ ଭୋକ୍ ଲାଗିଯାଏସି। ତାପରେ ଇଟା ମୁଇଁ ମାରଲି, ମାରବାକେ କିନି ଅଧା ତ ହେଇଥିଲା ମାରବାର୍ ଲାୟକ୍, ଲେକିନ୍ ଅଧା କିନି ହେଇନିଥିଲା। ତାପରେ ମୁଇଁ କାଣା କନି, ଠେଙ୍ଗା ଗୁଟେ ଆନ୍ନି ଆର୍ ଦୁଇ ଠେଙ୍ଗା ଦେଇଛେଁ ବେଲ୍କେ କିନି ମତେ ଅଥା ଲାଗ୍ଲା, ଥେଇ ଦିଅ ବୁଆ, ଆସ୍ଲେ ମାନେ ଇ କରବେ ନା ବେନି, ପଟି ଗୁଟେ ଆନ୍ଲି ଆର୍ ଢାକିଦେନି। ଆର୍ ମୁଇଁ କାମ୍ କବାର୍ କିଛି ନାଇଁ କରିପାରେ ନା ବେନି। ଇଟାକେ ଚୁପ୍ତେ ଚୁପ୍ଲେ ଯାଇକରି ହେସି ବଲ ତ ଏନ୍ତା ବନେ ସେ ରେହେଲ୍, ମୁଙ୍ଗ୍ ଇଟା ମାନେ ନାଇଁ ପିଟସନ୍ କେଁ, ହେନ୍ତା ପିଟଲେ ଯାଇକରି ହେବା। ତ ମୋର୍ ହାତେ ଥତରାଲେ ଥୋଡ଼ି କାମ୍ ଦେବା ବୋଲଛ। ତ କାମ୍ ନାଇଁ ଦେଲା ମତେ, ତ ହେଥିର୍ ଲାଗି ମୁଇଁ ଛାଡ଼ିଦେନି, ଥେଇ ଦିଅ ବୁଆ, ଆସିଲେ କରବେ ନା, ମତେ କାଁ ଲାଗୁଛେ ବେନି ଆରୁ କେତେ ପାର କହ। ହଁ, ଫାଇନାଲି ଲାଇଟ୍ ଆସଲା। ଝାଲି ହାତେ ବି। କେତେ କାମ୍ ହେଇଛେ ଯେ ନାଇଁ କହନା। ଝାଲ ହାତେ ହାତେ। ଚାଲ୍, କଲେ କଲେ ଲେଖ୍।